ଦର୍ଶକ ବନ୍ଧୁ, ନମସ୍କାର। ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ଆମେ ଅନେକ ଗୁଡ଼ା କଳାକାର ମାନକେ ଆନିକରି ଆପଣଙ୍କର ସମ୍ମୁଖକେ ପହଞ୍ଚୁଛୁ। ଆଉ ଘରେ ଘରେ ଯେନ୍ ପୁରେ ପୁରେ ଯେନ୍ ଲୁଚି ରହିଛେ, ଯେନ୍ କଳାଟା କି ଆମର କଳାହାଣ୍ଡିରେ ଏବେ ବର୍ତ୍ତମାନ ଲୋପ ପାଇଗଲା ନା, ଆଉ ସେ କଳାହାଣ୍ଡିରେ ଇ ରାହାସ ଯେନ୍ଟା କି ସମ୍ପ୍ରଦାୟକେ ଆଉ ଲୋକ୍ ଦେଖବାର୍ ଲାଗି ନାଇଁ ପାଇବାର୍ ନା, କି ତାଙ୍କର୍ ପ୍ରତି ଧ୍ୟାନ ବି ନାଇଁ ନା ହେତ୍କି। ତଥାପି ଗାଁ ଗଣ୍ଡାରେ ବି ଚାଲିଛେ, କିନ୍ତୁ ଇନେ ଆମେ ଫୁଣେଲପରା, ଆଜି ଛତିଶଗଡ଼ ଫୁଣେଲପରାରେ ଆଜି ତାଙ୍କର୍ ଗୋଟେ ପ୍ରତିଯୋଗିତା ହଉଥିଲା, ଯେନ୍ଟା କି ରାହାସ ସମ୍ପ୍ରଦାୟର। ଆଉ ସେ ସମ୍ପ୍ରଦାୟରେ ଆମର ଯେନ୍ କି ନବରଙ୍ଗପୁର ଡିଷ୍ଟ୍ରିକ୍ଟ ସନ୍ଧିମୁଣ୍ଡାର ଦଲଟା ଆସିଥିଲେ ଆଉ ମଞ୍ଚରେ ପରିବେଷଣ କଲେ। ତ ମଞ୍ଚରେ ପରିବେଷଣ କଲା ସହିତ ଆମେ ଆସିକରି ତାଙ୍କରଟା ଦେଖଲୁ, ତ ବହୁତ ଖୁସି ଲାଗଲା। ତ ତାଙ୍କର୍ ଠାରୁ ଆମେ ଦୁଇ ପଦ ଜାଣମା, ଏ ଆଜ୍ଞା ମାନେ କେତେ ଦିନ ଧରି ଇ ରାହାସଟାକେ ବଜେଇ କରି ରଖିଛନ୍ ଆଉ କେତେ ନମ୍ବର କମ୍ପିଟିସନ ରାଉଣ୍ଡ ଯାଇଛନ୍, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକେ ଆପଣଙ୍କୁ ସ୍ୱାଗତ ଆଜ୍ଞା। ଆଜ୍ଞା, ସମସ୍ତ ଦର୍ଶକମାନଙ୍କୁ ନମସ୍କାର। ତ ଆପଣ ଏଇ ରାହାସଟା ଆପଣଙ୍କର କେତେ ଦିନ ଧରି ଚାଲିଛେ ଆଜ୍ଞା? ଆମର ଏଇଟା ତ ହେଲାନ ଆଗରୁ, ବହୁତ ଆଗରୁ ଚାଲିଥିଲା ଆଜ୍ଞା, ଆମର ରାହାସଟା। ତ ବର୍ତ୍ତମାନ ଲୋପ ପାଇଯାଇଥିଲା, ଏବେ 2-3 ବର୍ଷ ହେଲା ଏଇଟା କଣ୍ଟିନ୍ୟୁ ଅଛେ। କଣ୍ଟିନ୍ୟୁ ଅଛେ। ଆପଣଙ୍କର ଅନୁଷ୍ଠାନର ନାଁ ଟିକେ କାଣା ଆଜ୍ଞା? ଆମର ମା ଗାୟତ୍ରୀ ସମ୍ପ୍ରଦାୟ ମଣ୍ଡଳୀ, ସନ୍ଧିମୁଣ୍ଡା। ଆପଣଙ୍କର ନାଁ? ମୋ ନାଁ ନକୁଳ ମନିରା ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆପଣ ଏଇ 3 ବର୍ଷ ଧରି କରି ଅହରହ ଚାଲିଛନ୍। ଆଜ୍ଞା। ଆଉ ଏଇ ବର୍ଷ କେନ୍ କେନ୍ ଜାଗାକେ ଯାଇକରି ଆପଣ ଏଇ ମାନେ କମ୍ପିଟିସନ ରାଉଣ୍ଡରେ ଆପଣ ଭାଗ ନେଇଛନ୍? ଆଜ୍ଞା, ଏଇ ବର୍ଷ ତ ଗୋଟେ ଦୁଇଟା ହେଇଛେ, ତା ମାନେ କମ୍ପିଟିସନ ବେଲେ ପ୍ରଦର୍ଶନ ଏକା ହେଇଥିଲା। ଏଇଟା ପ୍ରଥମ କରି ଏଇଟା କମ୍ପିଟିସନ ରାଉଣ୍ଡ ହେଇଛେ। ଆଜ୍ଞା, ଆଜ୍ଞା। ହଁ। ଆଉ ଗଲା ବର୍ଷ ବି? ଗଲା ବର୍ଷ ହେଇଥିଲା ଆଜ୍ଞା। ଗଲା ବର୍ଷ କଳାହାଣ୍ଡିରେ ବି ହେଇଥିଲା। କଳାହାଣ୍ଡି କେନ୍ ଜାଗା? କଳାହାଣ୍ଡି ସେ ଆମର କେବଡ଼ି ଯାଇଥିଲୁ, ତାପରେ ପୂର୍ଣ୍ଣାସର। ଆଜ୍ଞା। ଗଲା ବର୍ଷ ବହୁତ ହେଇଥିଲା। ଘୋଷଣାଟା କାଣା ଆସିଲା ଆଜ୍ଞା? ଆଜ୍ଞା, ସେନେ ତ ଭଲ ହେଲା ଯେ, ଆମର ବି ପ୍ରଦର୍ଶନ ଟିକେ ଭଲ ଥିଲା। ଭଲ ଆସିଥିଲା। ଆଜ୍ଞା। ଭଲ ଆସିଲା, ହଁ, ହଁ। ହଁ। ତ ଏଇନେ ବର୍ତ୍ତମାନ ଆମର ଆଜ୍ଞା ଜଣେ, ଆଉ ଜଣେ ଆଜ୍ଞା ଟିକେ ବୁଝମି। ଆଜ୍ଞା, ଏଇନେ କେତେଟା ଖୋଲି ଧରିଛନ୍ ଆପଣ? ଆଜ୍ଞା, ମୁଇଁ ଏନେ ଧରବାର୍ ହଉଛେ ଫାଷ୍ଟ କରି, ମୁଇଁ ଘରେ ଶିଖୁଥିଲି, ତାର୍ ପରେ କୀର୍ତ୍ତନରେ ବି ବଜଉଥିଲି। ଆଜ୍ଞା, ଆଜ୍ଞା। ଆରେ, ମୋର୍ ବାପା ହଉଛନ୍ ଏଇଟା ଉତ୍ପତ୍ତି ବେଲା ପୁରା ଚଲେ ପୂର୍ବ। କେତେଟା ଖୋଲ ଧରିଛନ୍ ଆପଣ ଏଇ ଯେନ୍ ତିନିଟା? ତିନିଟା ଖୋଲ ଧରିଛନ୍। ଆଚ୍ଛା, ତାଲ୍ କେତେଟା ଅଛନ୍ ଆଜ୍ଞା? ଛଅଟା। ଛଅଟା। ଛଅ ତିନି କି ନଅ, ନବଗ୍ରହ। ତ ମାନେ ଇନେ କାଣା ମାନେ ବେଶୀ କରି ବେଲେ ସମ୍ବଲପୁରୀ ଚାଲସି ନା ଭଜନଟା ଚାଲସି? ମୋର୍ ଇ ପାସେ ଟିକେ କହନ୍ କି ଛତିଶଗଡ଼। ନାଇଁ, ସମ୍ବଲପୁରୀ ଲାଷ୍ଟ ରାଉଣ୍ଡରେ ବି ଚାଲୁଛେ, କିନ୍ତୁ ଛତିଶଗଡ଼ି ସମ୍ବଲପୁରୀ ବି ଚାଲୁଛେ, ଇଟା ନୂଆ କଥା ନିସେ। ତ ଭଜନଟା ରାଧାକୃଷ୍ଣଙ୍କ ଚରିତ୍ର ଉପରେ ଏଇଟା ଯାଏସି ବର୍ତ୍ତମାନ। ଆଜ୍ଞା, ରାଧାକୃଷ୍ଣଙ୍କ ଚରିତ୍ର ଉପରେ ଗୋଟେ ଗୀତ ଆମର ଦର୍ଶକ ବନ୍ଧୁମାନକେ ଟିକେ ଶୁଣେଇ ଦେନ୍ ଆଜ୍ଞା, ଯେନ୍ଟା ମଞ୍ଚରେ ପରିବେଷଣ କଲେ ସେ ଗୀତଟା ପଦେ ହେଇଯାଉ, କି ନାଇଁ? ମୁଇଁ ଆପଣଙ୍କୁ ରାଧାକୃଷ୍ଣଙ୍କ ଚରିତ୍ର ବିଷୟରେ ଶୁଣାଇବି। ଆଜ୍ଞା, ଆପଣ। ଯାଅ ନା ରାଧାରାଣୀ, ଆଉ ଯମୁନାକୁ ତୁ ପାଣି। ଯାଅ ନା ରାଧାରାଣୀ, ଆଉ ଯମୁନାକୁ ତୁ ପାଣି। ରାସେଶ୍ୱରୀ ରାଧିକା, ରାସେଶ୍ୱରୀ ରାଧିକା, ଅଭିମାନୀ ହୁଅନି। ଯାଅ ନା ରାଧାରାଣୀ, ଆଉ ଯମୁନାକୁ ତୁ ପାଣି। ଯାଅ ନା ରାଧାରାଣୀ, ଆଉ ଯମୁନାକୁ ତୁ ପାଣି। ରାସେଶ୍ୱରୀ ରାଧିକା, ରାସେଶ୍ୱରୀ ରାଧିକା, ଅଭିମାନୀ ହୁଅନି। ଯାଅ ନା ରାଧାରାଣୀ, ଆଉ ଯମୁନାକୁ ତୁ ପାଣି। ଯାଅ ନା ରାଧାରାଣୀ, ଆଉ ଯମୁନାକୁ ତୁ ପାଣି। ବହୁତ ସୁନ୍ଦର ଲାଗଲା, ବହୁତ ଖୁସି ଲାଗଲା, ଯେନ୍କି ଆଜି କାର୍ତ୍ତିକ ପୂର୍ଣ୍ଣିମା ଦିନରେ ଆପଣମାନକେ ଭେଟଲୁ, ଆଉ ଇ ଯେନ୍ ଲୁପ୍ତ ହେଲା କଲାକେ ଆମେ ଆମର ଚ୍ୟାନେଲ୍ ମାଧ୍ୟମରେ ପ୍ରସାରିତ କରମୁ। ତ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଏଇଟା ତ ମୁରାଡ଼ ଗୋଟେ ଅଛେ, ଗୋଟେ ମୁରାଡ଼ ଗୋଟେ ପଦ ଯିବ ଆଜ୍ଞା। ଏ ଟଙ୍ଗ ଟଙ୍ଗ ଟଙ୍କାର ଘୋର ଶବ୍ଦ, ଟଳ ଟଳ ନିଖିଳ କମ୍ପମାନ ସୁରେନ୍ଦ୍ର। ତାଡ଼େ କୋଦଣ୍ଡ ଭଗ୍ନ ସୋ ଦଶରଥ ତନ ମମ ଅଙ୍ଗ, ଭୋ ଦିପାଳନ ଭଗ୍ନ ଭୋପାଳନ। ଦୟଙ୍ଗ ଯଦଙ୍ଗ ଖଣ୍ଡ ଖଣ୍ଡ ଦେବାନନ୍ଦ। ଧନ୍ୟ ଧନ୍ୟ ଶ୍ରୀରାମଚନ୍ଦ୍ର। ଆଚ୍ଛା। ଧନ୍ୟ ଧନ୍ୟ ଶ୍ରୀରାମଚନ୍ଦ୍ର। ଗତ୍ତାଦ୍ର ଗିଡ଼ି ନିରିଗିଆ ଗିଟ୍ଟା। ଦୋଦ୍ର ଗିଡ଼ି ଧୈୟା ଦିଡ଼ି ତତତ୍ତାଦ୍ର ଗିଡ଼ି ବୋଲ ବୋଲ ତା ମୃଦୁଙ୍ଗ। ମୃଦୁଙ୍ଗ। ଆଜ୍ଞା, ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଆଉ ଗୋଟେ କଥା ଆଜ୍ଞା, ଆପଣ ଯେନ୍ ଅନେକ ଗାଁକେ ବି ଯାଇଛନ୍, ଆପଣଙ୍କର ପୁନି ତ ସରି ଯାଇଛେ, ଏବେ ବର୍ତ୍ତମାନ ଇନେ ପୁରସ୍କାରଟା କେତେଟା ଅଛେ ଆଉ କେତେଟା ଦଲ୍ ହେଇଛନ୍? ପୁରସ୍କାର ଅଛେ ଆଜ୍ଞା, ତିନିଟା ଅଛେ, ତାମାନେ ଛଅଟା ଦଲ୍ ଆସିଛୁଁ। ଆଜ୍ଞା। ହଏ। ଛଅଟା ଦଲ୍ ହେଇଛନ୍? ଆଜ୍ଞା। କେନ୍ କେନ୍ ଗାଁ ଆଜ୍ଞା? ଆମର ଏଇଟା, ଆମର ସେ ଫୁଣ୍ଡେଲପଡ଼ା ଓଡ଼ିଶାର, ନବରଙ୍ଗପୁର ଓଡ଼ିଶା, ତାପରେ ମଙ୍ଗରଗଡ଼ା, ଗୁଡ଼ିପରା, କୋଲିଆରୀପରା, ଆଜ୍ଞା। ଆଉ ଝରାବାହାଲ। ଝରାବାହାଲ ବି ଆସିଛନ୍। ହଁ। ଆଜ୍ଞା, ଆଜ୍ଞା। ଆଉ ସନ୍ଧିମୁଣ୍ଡା। ତ ବହୁତ ଖୁସି ଲାଗଲା, ବହୁତ ଧନ୍ୟବାଦ। ଇ ପ୍ରତି କଲାକେ ଆପଣ ଯୁଗେ ଯୁଗେ ରଖିଛନ୍। ଏଇଟା ହେଲା ଯେନ୍ ବୃନ୍ଦାବନରେ ଆମର ଗଉଡ଼ଙ୍କର ବାଦ୍ୟ ବହୁତ ସୁନ୍ଦରରେ ଚାଲିଥିଲା। ଆଉ ଏଇ ଆମର ଯେନ୍ଟା କି କଳି ଯୁଗରେ ବି ଅନେକ ଘର ଗାଁରେ ଯେନ୍ ତୁଳସୀ ମାତା ଯେନ୍ ରୋପି କରି ଯେନ୍ ଅନେକ ଜାଗାରେ ଯେନ୍ ପ୍ରଦର୍ଶନ କରୁଛନ୍, ଯେନ୍ଟା କି ମନୋରଞ୍ଜନ କାର୍ଯ୍ୟକ୍ରମ ହଉଛେ, ଏନେ ପ୍ରତିଯୋଗିତା ବି ହଉଛେ, ଏନ୍ତି ଭାଗ ନେଇକରି ଦର୍ଶକ ମନୋରଞ୍ଜନ କରୁଛନ୍। ଏଇଟା ବି କଳା ଏ। ଏଇଭଳି କଳା ସମ୍ଭବ ଦିନ ଥାଉ ଆଜ୍ଞା, ଭଗବାନଙ୍କର ନାମ ଅହରହ ଜପୁଛନ୍ ଆଜ୍ଞା, ଅନେକ ଗାଁକେ ଯାଇକରି ଆପଣଙ୍କର ନାଁ ବି ଉଡ଼ୋ ଆଜ୍ଞା, ଆପଣଙ୍କର ଦଲର ନାଁ ବି ଉଡ଼ୋ ଆଜ୍ଞା। ଏତ୍କି କହିକରି ମୋର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। बोल वेद माता गायत्री की जय। बोल वेद माता गायत्री की जय। माँ भंडारुणी की जय। माँ ठाकुरानी की जय।